ପଶ୍ଚିମ ଓଡ଼ିଶାର ସବୁ କଳାକାର ଦାଦା ଭାଇ ବହିନକେ ମୋର୍ ଦିଲ୍ ସେ ଜୁହାର। ସୋ ଭାଇ, ମୁଇଁ ଗତ 14 ଅଗଷ୍ଟ 2025ରେ ଗୁଟେ ରିଲ୍ସ ଅପଲୋଡ କରିଥିଲି, ଆଉ ସେ ଭିଡିଓର ନାଁ ହେଲା ଚଲବା ତ, ଯେନ୍ଟା କି ଆମର ଏଲେକ୍ସ ଦା ଆଉ ଡିକେ ଦା ଆଲବମ୍ ବନେଇଛନ୍। ତ ସେ ଗାନା ବହୁତ ଟ୍ରେଣ୍ଡିଂରେ ପୁରା ବହୁତ ଟେ ଚଲଲା। ତ ମୁଇଁ ଦେଖିଲି ସେ ଇଥି ରିଲ୍ସଟେ ବନାସି ବୋଇଲି, ତ ରିଲ୍ସଟେ ବନେଇଦେନି ଭାଇ, ବନେଇଦେନି ଆଉ ପୋଷ୍ଟ କରିଦେନି। ତ ଭ୍ୟୁ ବି ବଢିଆ ହେଲା, 2 ଲାଖ କେତେ ତକ୍ ଯାଇଛେ ଭ୍ୟୁ। ଆଉ ମୁଇଁ ଦେଖିଲି ତାର କମେଣ୍ଟ ଟିକେ, ମତେ କମେଣ୍ଟ ଗୁଟା ଆଠେ ପୁରା ଏନ୍ତା ଲାଗଲା, ଟିକେ ଭଲ୍ ନି ଲାଗଲା ଭାଇ। କାଏଁ ଯେ ବୋଇଲେ ଭଲ୍ କମେଣ୍ଟ କର ଭାଇ ମାନେ, ତମର କମେଣ୍ଟ ଇହାଦେ ମୁଇଁ ଦେଖୁଛେଁ, କାଣା କାଣା ତମେ ଲେଖିଛ ଯେ। ତ ପହଲା କମେଣ୍ଟ ଦେଖ। ତ ଦା ନା ହେଲା, ତାକର ଆଇଡି ହେଲା ଉମାକାନ୍ତ ବାଗ 4800। ତ ଇ ଭାଇ କାଣା ଲେଖିଛନ୍ ଦେଖ, ହାପର ମାରୁଛେ। ହଁ ଭାଇ, ମତେ ହାପର ମାରୁଛେ। ଯେ ମତେ ହାପର ମାରୁଛେ, ମାରୁଛେ, ତମକେ ବି ହାପର ମାରୁଛେ କେ ହାପର ମାରୁଛେ କମେଣ୍ଟ ଲେଖୁଛ। ତ ଛାଡ଼ ଭାଇ, କମେଣ୍ଟ ଭଲ୍ କର, ମତେ ଯେନ୍ତା ଭଲ୍ ଲାଗବାର କଥା ସେନ୍ତା କମେଣ୍ଟ କର, ନି ହେଲେ ମୋର୍ ଭିଡିଓ ନି ଦେଖ। ତ ନେକ୍ସଟ ଆର୍ ଗୁଟେ କମେଣ୍ଟ ଦେଖମା, ଚାଲ। ତ ଭାଇ ଦେଖ, କପିରାଇଟ କିଙ୍ଗ ପ୍ରୋ ଭାଇର ଆଇଡି ନା, ତ ଆଇଡି ଟିକେ ଜବରଦସ୍ତ ଅଛେ ନାଇଁ କି? ତ ତାକର କମେଣ୍ଟ ଦେଖ, ତାକର କମେଣ୍ଟ ହେଲା, "ଏଡିଆଇ ବାବା ଶୁନଲୁ କେଁ?" ଭାଇ, ମୁଇଁ ସଙ୍ଗ ଶୁନିଛେଁ, ମତେ ଭଲ୍ ବି ଲାଗଲା, ଆଉ ସେଥି ରିଲ୍ସ ବି ବନାମି। ସୋ ଭାଇ, ତମେ କମେଣ୍ଟ କଲ ବଢିଆ, ହେଲେ ତମର କମେଣ୍ଟ କରବାର, କହେବାର କଥା ଟିକେ ଭଲ୍ ନି ଲାଗଲା ଭାଇ, ଟିକେ ଗଲତ ଲାଗଲା। ତ ନେକ୍ସଟ ଟାଇମ ଭଲ୍ କରି କମେଣ୍ଟ କରବ। ତମେ କହିଥିତ, "ଏଡିଆଇ ବାବା, ଦେଖଲ ନା କେଁ ଦାଦା, ଶୁନଲ ନା କେଁ ଦାଦା", ଏନ୍ତା କହେବାର ଅଛି। ଯଦି ଦାଦା ନି ବୋଲେ, "ଶୁନଲ କେଁ" ବି ବୋଲବାର ଅଛି। "ଶୁନଲୁ କେଁ" ବୋଲିଦେଲ ବୋଲେ କଥା ଟିକେ ନିଚା ଅଛି। ତେଲେ ଭାଇ, ଭଲ୍ କରି କଥା ଟିକେ ଶିଖବ ଆଉ କମେଣ୍ଟ କରବ। ତ ଆର୍ ଗୁଟେ କମେଣ୍ଟ ଦେଖମା, ଚାଲ। ତ ଭାଇ ଦେଖ, ଆଇଡି ନା ହେଲା ମୋ କବିତା ମାଇ ପୋଏଟ୍ରି। ତ ବଢିଆ ଅଛି, ଚ୍ୟାନେଲ ତ ଜବରଦସ୍ତ ଅଛି। ଏଟା କମେଣ୍ଟ କରିଛ, "ଇତାର ଗୀତର ଅର୍ଥ କାଣା?" ବଢିଆ ପଚାରିଲେ ଭାଇ ରେ, ଇ ଗୀତର ଅର୍ଥ କାଣା? ତ ଭାଇ, ମୁଇଁ ଜାନିଛେଁ ଆର୍ ବି ନେଇ ବି ଜାନବାର ତେଲ୍। ମୁଇଁ ଗୁଟେ ଥର ଖାଲି ଏଲେକ୍ସ ଦା ସାଙ୍ଗେ କଣ୍ଟାକ୍ଟ କରିକିରି ଇ ଗୀତର ଅର୍ଥ ଟିକେ ପଚରାମି ଆଉ ଆପଣକେ ଜଣାମି, ହେଲା। ତ ଆସୁନ୍ ଦେଖମା ଭାଇ, ଆଜିର ଲାଷ୍ଟ କମେଣ୍ଟ ଦେଖୁନ୍। ତ ଆଇଡି ନା ହେଲା ହଣ୍ଟର ଆଲୁ। ଭାଇ କାଣା ଲେଖିଛନ୍, ପଢି ଦଉଛେଁ ଟିକେ। ମା ହୋ ଭାଇ, ମୋର୍ ଚେହେରା ଆଉ ହେୟାର ଷ୍ଟାଇଲ ତୋର୍ ଭଲିଆ ହେଇଥିତା ବେଲେ ମୁଇଁ କେଭୁନୁ ସୁସାଇଡ କରିଦେଇଥିନି। ଆରେ ବାପରେ। ତ ଭାଇ, ତମର କଥା ପଦେ ଲାଗି ତ ମୁଇଁ ସୁସାଇଡ ନି କରେ, ତମେ ଜାନିଛ। ତ ଏନ୍ତା ଖରାପ କମେଣ୍ଟ କାହିଁ କରୁଛ ଭାଇ? ମୁଇଁ ତ ତମକେ କିଛି ନି କହେବାର୍ ନା, ମୋର୍ ଭିଡିଓ ଦେଖ ବୋଲିକିରି କହୁଛେଁ କି କହ? ମୋର୍ ଭିଡିଓ ନାଇଁ ଦେଖ, ତମକେ ଭଲ୍ ନି ଲାଗୁଛେ, ମୋର୍ ଭିଡିଓ ନାଇଁ ଦେଖ। ମୋର୍ ଚେହେରାକେ ତମେ ପସନ୍ଦ ନି ନ। ଭାଇ, ଭଗବାନ ଯେନ୍ଟା ମତେ ଗଢ଼ିଛେ କି ନି, ମୁଇଁ ସେଟା ଏ, ବୁଝଲ? ଆର୍ ମୋର୍ ଦିହେଁ ଯେତେ କଲା କି ଜାଣା ବି ଥାଉ, ସେଟା ମୁଇଁ ଦେଖଉଛେଁ ମୋର୍ ଅଡିଏନ୍ସକେ, ବୁଝଲେ? ତ ଯେନ୍ ଯେନ୍ ମତେ ଭଲ୍ ପାଉଛ ଭାଇ, ଇ କମେଣ୍ଟ ବିଷୟରେ ଟିକେ କହେବ ଇ ଭାଇକେ, ହେଲା? ଆର୍ ଥରେ ମୌକା ଦଉଛେଁ ଭାଇ, ତମେ ଗଲତ କମେଣ୍ଟ ନାଇଁ କର, ହେଲା? ଆର୍ ଥରେ ଯଦି ଗଲତ କମେଣ୍ଟ ଯଦି କରବ ବୋଇଲେ ମୁଇଁ ବି ଗାଲି ଦେଇ ଯାସି ଭାଇ। ତ ଆଜି ଲାଗି ଏତେ ଭାଇ, ଯେତେ ମୋର୍ ପଶ୍ଚିମ ଓଡ଼ିଶାର କଳାକାର ମାନକେ, ମୋର୍ ଦାଦା ଭାଇ ବହିନକେ ଫେର୍ ଥରେ ଜୁହାର, ଜୟ ମା ସମଲେଇ।